ଗୁଟେ ଠାନେ ଥିଲା ଗୁଟେ ନଦୀ। ଝଲମଲ ତ ପାଏନ୍ ଦିଶୁଥିଲା ସତେ ଯେନ୍ତା ଚାନ୍ଦି। ନଦୀ ଭିତରେ ରହୁଥିଲେ ମାଛମାନେ, ତାର୍ ସାଙ୍ଗେ ତ କୁମ୍ଭୀର। ମାଛମାନେ କୁମ୍ଭୀରର୍ ସାଙ୍ଗେ ଖେଲୁଥିଲେ ଅଠି ପହର। ମାଛମାନେ କୁମ୍ଭୀରକେ ଡାକୁଥିଲେ ସଉକେ ଅଜା। ଅଜା ବୋଲି ଡାକଲେ କୁମ୍ଭୀରକେ ଲାଗୁଥିଲା କେଡ଼େ ମଜା। କୁମ୍ଭୀର କହେସି, ଚାଲ ରେ ପିଲେ, ତମକୁ ସମୁଦ୍ର ବୁଲେଇ ନେମି। କୁମ୍ଭୀରର୍ କଥା ଶୁନିକରି ମାଛମାନକର୍ ଉସତ୍ ଆର୍ କାଣା କହେମି। ଗୁଟେ ମାଛ କହେସି, ହଏ ଗୋ ଅଜା, ସମୁଦ୍ର କେଡ଼େ ବଡ଼୍। କୁମ୍ଭୀର କହେସି, ତୁଇ ଦେଖଲେ ଜାନବୁ, କାହିଁ ହେଉଛୁ ହରବର୍? ଆର୍ ଗୁଟେ ମାଛ କହେସି, ହଏ ଗୋ ଅଜା, ସମୁଦ୍ର ପାଏନ୍ କେତେ ମିଠା। କୁମ୍ଭୀର କହେସି, ତୁଇ ସେନକେ ଗଲେ ଜାନବୁ ରେ ପୁତା। ହେଲେ ଗୁଟେ କଥା ଭାଇ, ମୋର୍ ସାଙ୍ଗେ ସାଙ୍ଗେ ଥିବ, କାହିଁ ଯିବ ନାଇଁ। ତାର୍ କଥା ଶୁନିକରି ମାଛମାନେ କରସନ୍ ହଁ। ମାଛମାନେ କହେସନ୍, ହଏ ଗୋ ଅଜା, କେତେବେଲେ ଯିମା କହ? କାଏଲ୍‌କା ତ ସକାଲ୍ ପାଏଲେ ସଭେ ଯିମା ସାଙ୍ଗ୍ ହେଇ। ସକାଲ୍ ପାଏଲେ ମତେ ଡାକି ଆସ୍ବ, ନାଇଁ ଭୁଲବ କେହି। ସମକିରନୁ ସାନ୍ ମାଛ୍ ଯେ ସେ କହେସି, ହଏ ଗୋ ଅଜା, ମୁଇଁ ଆଏଜ୍ ତମର୍ ସାଙ୍ଗେ ରହେସିଁ। କୁମ୍ଭୀର କହେସି, ଠିକ୍ ଅଛେ ସେ, ତୁଇ ଆଏଜ୍‌କା ମୋର୍ ସାଙ୍ଗେ ରହ, ବାକି ଲୁକେ ସଭେ କାଏଲ୍‌କା ଆଏବ, ଆଏଜ୍‌କା ତମେ ଯ। ମାଛମାନେ ତ ସମୁଦ୍ରକେ ଯିମୁ ବୋଲି ଉସତ୍ ହେଉଥିସନ୍ କେତେ। କୁମ୍ଭୀରର୍ କଥା ଶୁନିକରି ଯେ ଯାଏସନ୍ ଯାର୍ ବାଟେ। ଇଆଡ଼େ ଯେ କୁମ୍ଭୀର ସାନ୍ ମାଛ୍‌କେ ଖାଏବାର୍‌କେ କଲାନ ମନ୍। ମାଛ ବିଚରା କାଏଁ ଜାନୁଛେ ତାର୍ ଯିବା ଇହାଦେ ଜୀବନ୍। ବୁଢ଼ା କୁମ୍ଭୀର ମାଛକେ ଦେସି ଖାଇ, ହେନ୍ତି କରି ସକାଲ୍ ଯାଏସି ପାହି। ସକାଲ୍ ପାଏଲା କି ମାଛମାନେ କୁମ୍ଭୀରକେ ଆଏସନ୍ ଡାକି। କୁମ୍ଭୀର ଯେ ଇଆଡ଼େ ପଲେଇ ଗଲାନ ମାଛମାନକୁ ଦେଇ ଠକି। ମାଛମାନେ ତ ଅଜା ଅଜା ବୋଲି ହେଇଗଲେ ଅଥା। ଘରକେ ଯାଇ ଦେଖଲେ ଯେନ୍ତା ପଡ଼ିଛେ ଝୁରିର୍ କଁଟା। ଇଟା ଦେଖିକରି ମାଛମାନେ ତ କାନ୍ଦସନ୍ ରଡ଼ି ରଡ଼ି। ମାଛମାନେ ସେଦିନୁ ଗଲେ ସେ ନଦୀକେ ଛାଡ଼ି।